ହାଏ ଫ୍ରେଣ୍ଡସ୍, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଜି କୁବି ପତର୍ ଶାଗ୍ ରନ୍ଧା ହେବା ଫ୍ରେଣ୍ଡସ୍। ଆଜ୍ଞା ମାର୍କେଟ ନୁ କିଣି ଆଣିଥିଲେ, ମୁଇଁ କାଟଲି ଆଉ ଧୁଇ କରି ରେଡ଼ି କଲିନା। ଆଉ କୁବି ପତର୍ ସିଝାବା ଲାଗି ନଖିନେ ପାଣି ବି ଗରମ କଲିନା। ପାଣି ଡବକିଲେ କୁବି ପତର୍କେ ସିଝାବି। ଆଉ କୁବି ପତର୍ ସିଝି ସାରଲା ପରେ ନେ ପିଆଜ ପାତଲ୍ ଦେବି ଆଉ ପରଜି ଦେବି। କୁବି ପତର୍ କେନ୍ତା କରି ରାନ୍ଧଲେ ବଢ଼ିଆ ଲାଗ୍ସି। ମତେ ନିକେ କାଲିର ଭିଡ଼ିଓରେ ଜଣେ ଭଉଣୀ କମେଣ୍ଟ କରିଥିଲେ, ମସିନ୍ ନେ କପଡ଼ା ଧୋଇଲେ ତ ସଫା ହେସି ନା ବଲିକିନା। ହଁ ଭଉଣୀ, ମସିନ୍ ନେ କପଡ଼ା ଧୋଇଲେ ସଫା ହେସି। ତ ମୁଇଁ ମସିନ୍ ନେ ନି ଧୁଏଁ, ମସିନ୍ ନେ କପଡ଼ାକେ କଚେଇ ଦେସି ଆଉ ବାହାରେ ଆଣିକିନା ଧୋଇସି। ତ ମତେ ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି, ଭଲ୍ସେ ସଫା ହେଲା ଏନ୍ତା ଲାଗ୍ସି। ଆଉ ମସିନ୍ ନେ ବି ଭଲ୍ ସଫା ହେସି, ହେଲେ ମୁଇଁ କେବେ ବି ମସିନ୍ ନେ କପଡ଼ା ନି ଧୋଇବାର୍। ଖାଲି କଚେଇ ଦେସି ଆଉ ବାହାରେ ବାଲ୍ଟିନ୍ ନେ ପାଣି ଭରସି ଆଉ ଗୁଟେ ଗୁଟେ କରି ଧୋଇ ଦେସି, ଭଲ୍ ହେସି। ତ ମୋର୍ ଏନ୍ତା ଅଭ୍ୟାସ୍ ହେଇଯାଇଛେ, ସେଥିର୍ଲାଗି ମସିନ୍ ନେ କପଡ଼ା ମୁଇଁ ନି ଧୁଏଁ। ତ ଭଉଣୀ, ଭିଡ଼ିଓ ଯଦି ଦେଖୁଛନ୍ ବେଲେ ତମର୍ ରିପ୍ଲାଏ ମିଲିଯିବା କମେଣ୍ଟର। ଆଉ କାଣା କହେବି ତା, ମୋର୍ ଯେନ୍ତା ଅଭ୍ୟାସ୍ ଅଛେ ସେନ୍ତା ଏକା ମୁଇଁ କର୍ସି। ଆଉ ସବକର୍ ତ ସମାନ ଅଭ୍ୟାସ୍ ନି ଥାଏ। ଆଉ ସମସ୍ତେ ମସିନ୍ ନେ ଧୋଉଥିବେ, ହେଲେ ମୁଇଁ ନି ଧୁଏଁ ମସିନ୍ ନେ, ଆଉ କେବେ ବି ମୁଇଁ ନି ଧୋଇବାର୍। ହଁ, ଯେନ୍ ଦିନ ମୁଇଁ ନାଇଁ ପାରବି କାମ୍ କବାର୍ କରି ଆଉ କପଡ଼ା ଧୋଇ ବେଲେ ସେ ଦିନ୍କେ ଦେଖାଯିବା। ଆଉ ଏବେ ତ ମୁଇଁ ପାରୁଛେଁ ତା ବଲସିଁ ଆଉ ମସିନ୍ ନେ ନି ଧୁଏଁ, ବାହାରେ ଆଣିକିନା ଧୋଇସିଁ। ମୋର୍ ରନ୍ଧାବଢ଼ା ବି ସରିଗଲାନା। ଆଉ ଦେଖ ଫ୍ରେଣ୍ଡସ୍, ମୁଇଁ ରନ୍ଧାବଢ଼ା ସରଲା ପରେ ନେ ମୁଇଁ କପଡ଼ା ମନକେ ଗୁଟେ ପାର୍ ଦେଖି ଆସିଛେଁ, ଶୁଖେଇଥିଲି। ତ ଆଜି ମେଘ ପାଗ୍ ଧରିଛେ ଯେ ସବୁ ହଲ୍ ନେ ଶୁଖେଇଛେଁ ଆଉ ବାଲକୋନି ନେ ଶୁଖେଇଛେଁ, ଛାତ୍ ଉପରେ ନି ଶୁଖେଇନା। ବେଲେ ଛାତ୍ ଉପରେ ଶୁଖେଇଥିବି ଆଉ ବର୍ଷା ବର୍ଷି ପଡ଼ଲେ ମୁଇଁ କାଣା କାମ୍ କରୁଥିବି ବେଲେ ଆଣି ଯାଇ ନି ପାରେଁ ବଇଲି ଆଉ ଟିକେ ପାଖେ ଶୁଖେଇଛେଁ। ଆଉ ଏବେ ମୁଇଁ ଚାଉଲ୍ ଫୁଣୁଛେଁ ଫ୍ରେଣ୍ଡସ୍। ସବୁ କାମ୍ ସରଲା ପରେ ନେ, ଖାନା ପିନା ବର୍ତନ ବି ଧୁଆ ମଜା କରି ସାରଲା ପରେ ଚାଉଲ୍ ବହରାଲି ଆଉ ଫୁଣୁଛେଁ। ତ ମୁଇଁ ଚାଉଲ୍ ଫୁଣିଛେଁ ଯେ କୁଲାର୍ ଆୱାଜ୍କେ ଶୁଣିକରି କୁକୁରାମାନେ ପୁରା ଧାଇଁ ଆସ୍ଲେ ନା ଖୁଦ୍ ଖାଇବା ଲାଗି, ଚାଉଲ୍ ଫୁଣୁଛନ୍ ନା ବଏଲେ। ଆଉ ଆମର୍ କୁକୁରାମାନେ ବି ବଡ଼୍ ବଡ଼୍ ହେଇଗଲାନା। କେତେ ଛୋଟ୍ ଛୋଟ୍ ଥିଲା ଆଉ କିଣିଥିନୁ, ଏବେ କେତେ ବଡ଼୍ ବଡ଼୍ ହେଇଗଲାନା। ଖରା ହଉ କି ବର୍ଷା ହଉ, ଗୁଟେ ଗୃହିଣୀର୍ ତ ଏନ୍ତା ଏକା କାମ୍ ଚାଲିଥିସି ନା। ଚାଉଲ୍ ଚୁଲା ବାଛି କରି ପହେଲାନୁ ରେଡ଼ି ନି କରିଥିବ ବେଲେ ନିଜକେ ଏକା ହଇରାଣ ହେବାର୍ ପଡ଼୍ସି। ତ ମୁଇଁ ଚାଉଲ୍ ବାଛୁଛେଁ ଫ୍ରେଣ୍ଡସ୍। ଚାଉଲ୍ ବାଛି କରି ରଖିଦେଲି ଆଉ ଏବେ ନିକେ ମାଟି ଲିପବି, ମାଏଟ୍ ଆଉ ଗୋବର୍କେ ଚଟକିକିନା ଲିପୁଛେଁ। ତ ମୁଇଁ ନିକେ 2-4 ଦିନନୁ ଗୋବର୍ ଲାଗି ଲୋକମାନକେ କହୁଥିଲି, ଆଣିଦିଅ, ଆଣିଦିଅ ବଲିକରି, ହେଲେ କିଏ ବି ନି ଆଣି ଦେଇଥିର୍। ବେଲେ ଆମର୍ ନେ ଇଥର ଗୋବର୍ ନେ ନା କିନି, ଗାଈ ଗୋରୁ ନେ ନା ଯେ, ସେଥିର୍ ଲାଗି ଜାଣା ବି ଖରାପ୍ ହେଲେ ଲେଟ୍ ହେସି ସବୁ ଯତ୍ନାବାକେ, ଗୋବର୍ ମିଲଲେ ଏକା କରିହେସି କି ନାଇଁ। ତ ସେଥିର୍ ଲାଗି ମୋର୍ ଚୁଇଲ୍ ବି କେତେ ଖରାପ୍ ହେଇଯାଇଥିଲା ନା, ମାଟି ମାନେ ସବୁ ଲିପଲାଟା ଛାଡ଼ି ଛାଡ଼ି ଯାଇଥିଲା ନା। ତାପରେ ଆଜି ଆଜ୍ଞା ଗଲେ ଆଉ ଗୁଟେ ଗାଁକେ ଗୋବର୍ ଆଣିଦେଲେ। କହିଥିନୁ ସକାଲେ ଆମ ଘରକେ ଯେନ୍ ଭାଇ ଗୋରୁସ୍ ଆଣି ଦେସନ୍, ତାଙ୍କେ ମୁଇଁ କହିଥିଲି ଗୋବର୍ ଦେବ, ମାଏଟ୍ ଲିପମି ବଲିକରି କହିଥିଲି ଯେ ହଁ କଲେ ଆଉ ରଖିଦେଇଥିଲେ। ତ ଆଜ୍ଞା ଏବେ ଗଲେ ଆଉ ଆଣିଦେଲାକେ ସାଙ୍ଗେ ସାଙ୍ଗେ ମାଟି ଫୁଲାଲି, ଚଟକିକିନା ଲିପୁଛେଁ। ବେଲେ କାଲି ନିକେ ପଣା ସଂକ୍ରାନ୍ତି ଅଛେ ଫ୍ରେଣ୍ଡସ୍, ଆମର୍ ଘର୍ନେ ସତ୍ୟନାରାୟଣ ପୂଜା ହେବା। ତ ଚୁଇଲ୍ ଅବସ୍ଥା ହେଇଯାଇଥିଲା, ଖରାପ୍ ହେଇଯାଇଥିଲା, ଆଉ ଏନ୍ତା ନାଇଁ ହେଲେ ପୂଜା ପାଠ୍ ଗୁଟେ ଘରେ କର୍ମୁ ଆଉ ଚୁଇଲ୍ ଏତେ ଖରାପ୍ ଥିବା କେଁ ବୋଇଲି ଆଉ ମୁଇଁ ସାଙ୍ଗେ ସାଙ୍ଗେ ଗୋବର୍ ଆଣିଦେଲାକେ ଗୋବର୍ ମାଟି କଲି ଆଉ ଲିପା ପୁଛା କରୁଛେଁ। ଆଉ ଘରେ ନେ ଜାଣା ଗୁଟେ କରବ ବେଲେ ସବୁ ଲିପା ପୁଛା ଧୁଆ ପୁଛା କଲେ ଏକା ଭଲ୍ ଲାଗ୍ସି। ତ ମୁଇଁ ବେଶୀ ମାଟି ବି ନି ଫୁଲାବାର୍, କମ୍ ମାଟି ଫୁଲେଇଛେଁ। ସବୁ ଯେତେଟା ଚୁଇଲ୍ ଅଛେ, ତିନିଟା ଚୁଇଲ୍, ସବକେ ଟିକେ ଟିକେ ଘସି ଦେସି। ଆଉ ଯେନ୍ ବଲକିଲା ମାଟିକେ ଇନେ ଏକା ଯେତେ ଦୂର୍ ପହଞ୍ଚିବା ସେତ୍କି ଦୂର୍ ଲିପିଦେବି। ନିଜର୍ ଗାଈ ଗୋରୁ ଥିଲେ ଅଲଗା ଲୋକର୍ ଘର୍କେ ଗୋବର୍ ମାଗି ଯିବାକେ ବି ନି ପଡ଼େ। ଯେତେବେଲେ ମନ୍ ଚାହଁ ସେତେବେଲେ ମାଟି ଫୁଲାହ ଆଉ ଲିପି ଦିଅ, ଏନ୍ତା ହେସି। ଆଉ ବେଶୀ ଦିନ୍ ଜଗବାକେ ବି ନି ପଡ଼େ। ମତେ ନିକେ ଇଥର 4-8 ଦିନ୍ ଜଗବାର୍ ପଡ଼ଲା। ଗୋବର୍ ଆସ୍ଲାକେ ଯାଇକରି ମୁଇଁ ଆଜି ଲିପି ପାରୁଛେଁ ମାଟି, ନାଇଁ ତ ଆଜି ଯଦି ଗୋବର୍ ନି ଆଣି ଦେଇଥିଲେ ଆଜି ବି ନି ଲିପି ପାରଥିତି। ଆଉ ଆମର୍ ଗାଁନେ ବି ପାଖେ ଆଖେ କାର୍ ଘରନେ ବି ଗାଈ ଗୋରୁ ନାଇଁ ନା, ସମସ୍ତେ ନାଇଁ ରଖବାର୍ ନା, ଚରାବାର୍ ଲାଗି ଅସୁବିଧା ହେଲା କି ଆମ ଘରେ ବି ନି ରଖି, ନାଇଁ ତ ଆମର୍ ତ କେତେ ନି କେତେ ବର୍ଷ ନୁ ଗାଈ ଗୋରୁ ଥିଲା। ଇ ବର୍ଷ ଏକା ଗୋବର୍ ଲାଗି କେତେ ହଇରାଣ ହେବାର୍ ପଡୁଛେ। ତ ଫ୍ରେଣ୍ଡସ୍, ଦେଖ, ମୁଇଁ ମାଟି ଲିପୁଛେଁ, ମାଟି ଗୋବର୍। ଆଜି ଲିପି ଦେସିଁ, ରାତି ଭିତରେ ତ ଶୁଖିଯିବା, ସକାଲକେ ଗୋବର୍ ପାଣି କରବି ଆଉ ସବୁଆଡ଼େ ନେ ଘଷି ଦେବି। କାଲି ସତ୍ୟନାରାୟଣ ପୂଜା ହେବା ଫ୍ରେଣ୍ଡସ୍ ଆମ ଘରନେ, ତ ମୁଇଁ ଆଜି ନିକେ ଚୁଇଲକେ ମାଟି ଗୋବର୍ ଲିପୁଛେଁ। ଆଉ ଘରେ ପୂଜା ପାଠ ହଉଥିବା, ଗୋବର୍ ମାଟି ଟିକେ ନାଇଁ ଘସ ବେଲେ ବି ଭଲ୍ ନି ହୁଏ। ତ ମୁଇଁ ଚୁଇଲକେ ଲିପି ଦଉଛେଁ। ଆଉ ଆମର୍ ତ ସବୁଆଡ଼େ ନେ ସିମେଣ୍ଟ କଂକ୍ରିଟ କଲା ଘର୍ ହେ, ଘରକେ ଲିପବାର୍ ନାଇଁ ପଡ଼େ ନା, ଖାଲି ଗୁଟେ କୋଠରୀ ମାଟି ଲିପବାର୍ ପଡ଼୍ସି। ଆଉ ଇନେ ବି ଗୋବର୍ ଅସୁବିଧା ହଉଛେ ଦେଖୁଛୁଁ, ପରେ ପ୍ଲାଷ୍ଟର ଏକା କରିଦେମୁ। ତ ଦେଖ ଫ୍ରେଣ୍ଡସ୍, ମୁଇଁ ଲିପିଦେଲି ସବୁଆଡ଼େ ନେ। ଆଉ ଘରର ସବୁଆଡ଼େ ନେ ନାଇଁ ଲିପି, ଯେତ୍କି ଦୂର୍ ମାଟି ପହଞ୍ଚିଲା ହେତ୍କି ଦୂର୍ ଏକା ଲିପିଲି। ମାଟି ଗୋବର୍ ଲିପି ସାରଲା ପରେ ନେ ମୁଇଁ ଘର୍ ନୁନ୍ ବନଲା ସୁନଲା କରି ଆନୁଛେଁ ଫ୍ରେଣ୍ଡସ୍। ଏବେ ବନଲା ସୁନଲା କରି ଦେଇଥିସି ଆଉ ରାତିକେ ଧୁଆ ପୁଛା କରବି। ଏବେ ବି ଧୁଆ ପୁଛା କରି ଦେଇଥିଲେ ହେଇଥିତା ଯେ, ଏବେ ନିକେ ଟାଇମ୍ ତ 5 ବାଜିଗଲାନା। ଫେର୍ ମତେ ନିକେ ରନ୍ଧା ବଢ଼ା କରବାର୍ ଅଛେ, ବେଶୀ ଲେଟ୍ ହେଇଯିବା, ସେଥିର୍ ଲାଗି ଏବେ ଧୁଆ ପୁଛା ନାଇଁ କରେ। ରାତିନେ ଖାଇ ପିଇ ସାରଲେ ଆରାମସେ ଧୁଆ ପୁଛା କରବି। ଏବେ ବନଲା ସୁନଲା କରି ଦେଇଥିସି ଆଉ ଗୁଟେ କୋଠରୀକେ ପୋଛା ମାରି ଦେଇଥିବି। ଯେନ୍ କୋଠରୀନେ ପୂଜା କରମୁ, ସେ କୋଠରୀକେ ପୋଛା ପୁଛି ମାରି ଦେଇଥିବି। ଆଉ ବାକି ସବୁଆଡ଼େ ନିକେ ରାତିନେ ଧୁଆ ପୁଛା କରବି। କାଲି ପୂଜା ଅଛେ ବୋଲିକିନା ଆଜି ସକାଲୁ କାମ୍ କରୁଛେଁ ଯେ 1 ସେକେଣ୍ଡ ବି ରେଷ୍ଟ ନି ନେବାର୍ ଫ୍ରେଣ୍ଡସ୍। ଆଉ ସବୁ କାମ୍ ସରଲା ପରେ ଏକା ମୋକେ ରେଷ୍ଟ ମିଲବା। ଆଉ ଆଜି ତ ସବୁଆଡ଼େ ନେ ବନଲା ସୁନଲା କରି ଧୁଆ ଧୁଇ କରି ଦେଇଥିବି। ଆଉ କାଲି ସକାଲେ ଫେର୍ ସକାଲ ସକାଲ ଉଠିକିନା ଗୋବର୍ ପାଣି ଢାଲବି ଦୁଆର୍ ମନକେ, ତାପରେ ଯେନ୍ ଚୁଇଲ୍ ନେ ଲିପା ପୁଛା କରିଛେଁ ସେନେ ବି ଗୋବର୍ ପାଣି ଘଷବି। ହେନ୍ତା କରି କରି ତ କାଲି ସକାଲୁ ବି ବେଶୀ କାମ୍ ଅଛେ। ଆଉ ଯେନ୍ଟା ଆଜି ସରବା କାମ୍କେ ମୁଇଁ ଆଜି ଏକା ସରେଇ ଦେସି, ଆଉ ଯେନ୍ଟା କାଲି କରବା କାମ୍କେ କାଲି କରବି। ତ ଏନ୍ତା କରି ମୁଇଁ କାମ୍ କୁମା କରସି ଫ୍ରେଣ୍ଡସ୍। ଆଉ ଜଣେ ଲୋକର୍ କାମ୍ ତ 2 ଦିନ ନାଇଁ କଲେ ନାଇଁ ସରେ। ଆଉ ଗୁଟେ ସାଙ୍ଗରେ ସବୁଆଡ଼େ କରବି ବେଲେ ମୁଇଁ ତ ଉଠି ବି ନି ପାରେ ନା, ଅଣ୍ଟା ମତେ ବେଶୀ ଦରଦ୍ ହେସି ବେଶୀ କାମ୍ କଲେ। ସେଥିର୍ ଲାଗି ମୁଇଁ ଘରେ ନେ ପୂଜା ପାଠ୍ କର୍ମୁ କି ଆଉ କାଣା କର୍ମୁ ବେଲେ ଗୁଟେ ଦିନ ଆଗନୁନ୍ କାମ୍ କରୁଥିସି। ସଫା ସୁତର୍, ଧୁଆ ପୋଛା ସବୁ ଗୁଟେ ଦିନ ଆଗନୁନ୍ କରୁଥିସି। ସବୁଆଡ଼େ ନେ ବନଲା ସୁନଲା କରିଦେଲି ନା ଫ୍ରେଣ୍ଡସ୍। ଆଉ ଇ କୋଠରୀ ନେ ପୂଜା କର୍ମୁ, ତ ଆଜି ଧୁଆ ପୋଛା କରି ଦେଇଥିସି ନା ବୋଇଲି, ଆଉ ବନଲା ସୁନଲା କରି ସାରଲା ପରେ ନେ ପୋଛା ମାରୁଛେଁ। ଇ କୋଠରୀ ଧୁଏଲେ ନିକେ ମଇଲା ପାଣି ଯିବା ଲାଗି ରାସ୍ତା ନାଇଁ ଛାଡ଼ି ନା, ସେଥିର୍ ଲାଗି ନିକେ ପୋଛା ମାରବାର୍ ପଡୁଛେ, ନାଇଁ ତ ପାଣି ବାଲ୍ଟି ଦେଇକିନା ଧୋଇଦେଲେ ପୁରା ସଫା ହେଇଯାଏସି। ତ ଗୁଟେ ଥର ପୋଛା ମାରିଦେସି, ଫେର୍ ଆଉ ଗୁଟେ ଥର ଭଲ୍ ପାଣି ଆନବି ଆଉ ଗୁଟେ ଥର ପୋଛା ମାରିଦେବି। ହେନ୍ତା କରି ଦୁଇ ଥର ପୋଛା ମାରିଦେବି ଯେ ଭଲ୍ ସୁନ୍ଦର୍ ଦିସ୍ବା। ପୋଛା ମାରି ସାରଲେ ମୋର୍ କାମ୍ ନାଇଁ ସରେ ଫ୍ରେଣ୍ଡସ୍, ଆର୍ ବି ବହୁତ କାମ୍ ଅଛେ। ରନ୍ଧା ବଢ଼ା କରବି, ଫେର୍ ରାତିନେ ଖାନା ପିନା କରି ସାରଲେ ବର୍ତନ ବାସନ ଧୁଆ ମଜା କରବି, ତାପରେ ଘର୍ ଧୁଆ ପୋଛା କରବି। ଏନ୍ତା କରି କରି ମତେ ତ ଆଜି ଅଧା ରାତି ହେଇଯିବା ମୋର୍ କାମ୍ ସରବାକେ। ଆଉ ଜଣେ ଲୋକର୍ କାମ୍ ତ ଏନ୍ତା ହେବା ନା। ଘରେ ନେ ପୂଜା ପାଠ୍ ହଉଛେ ବେଲେ ଦିନେ 2 ଦିନ୍ରୁ କାମ୍ କରୁଥିଲେ ସେ, ନେହି ତ ମୋର୍ କାମ୍ ନେଇ ସରେ। ଆଜି ସକାଲୁ ମେଘ ଡାବିଛେ, ବେଶୀ ଖରା ନି ଦେବାର୍, କମ୍ କମ୍ ଖରା ଦଉଛେ। ତ ମୁଇଁ ଆରାମସେ ମୋର୍ କାମ୍ ସବୁ ଦିନ ସାରା କରିପାରଲି। ଆଉ ଖରା ଯଦି ଦେଇଥିତା ବେଲେ ଝାଲ୍ ଫୁଟିଥିତା, କାମ୍ କରବାକେ ଟିକେ ବି ଇଚ୍ଛା ନି ଲାଗେ। ଯେତେ କାମ୍ ଥିଲେ ବି ପୁରା କଦରିଆ ଲାଗିଯିବା, ଅଲସୁଆ ଲାଗିଯିବା। ଝାଲ୍ ଫୁଟଲେ ତ କିଛି କାମ୍କେ ଇଚ୍ଛା ବି ନି ଲାଗେ। ଆଜି ମୋର୍ ଲାଗି ଏକା ମେଘ ଡାବିଛେ, ମତେ ଏତେ ସାରା କାମ୍ ପୁରା କେଡ଼େ ସୁନ୍ଦର ଭାବେ କରିପାରଲି। ଆଉ ଏବେ ତ ସବୁ କାମ୍ ସରଲା ନା, ଯେନ୍ କାମ୍ ଅଛେ ବାକି ରାତିକେ କରବି। ଆମର୍ ଇ ବେସିନ୍ ପାଖର୍ କାଥି ନିକେ ବେଶୀ ଟିକେ ପ୍ଲାଷ୍ଟର ଛାଡ଼ି ନା ବେଲେ ଆମର୍ ନିକେ ଇ ଘର୍ ବନାନୁ ଯେ ପ୍ଲାଷ୍ଟର କଲା ବେଲେ ନିକେ ବାଲିକେ ଜାଣି ନି ପାରଲେ, ସରୁ ବାଲି ହେ। ତ ପ୍ଲାଷ୍ଟର କନୁ ଯେ କାଥି ମାନେ ପୁରା ଚିକନ୍ ଦିସ୍ବା ବଏନୁ, ଆଉ ସରୁ ବାଲି ନେ ପ୍ଲାଷ୍ଟର କରାହେଲା, ସେ ବାଲି ନେ ମାଟି ମିଶିଛେ ବୋଲିକରି ଜଣା ନାଇଁ ନା। ତ ଏବେ ନିକେ ଏନ୍ତା ହଉଛେ ହାଲତ୍ ଘରର। ତ ଆଉ ଗୁଟେ ଥର ପ୍ଲାଷ୍ଟର କର୍ମୁ, ଛାଡ଼ି ଯାଉ ଯେତେ ଯିବାର୍ ଏତିକି ଛାଡ଼ୁ, ଛାଡ଼ି ସାରୁ, ତାପରେ ପ୍ଲାଷ୍ଟର କର୍ମୁ ବୋଲି କହୁଛନ୍। ଆଉ ନୂଆ ଘର୍ କାମ୍ ସରଲେ ପ୍ଲାଷ୍ଟର କରବେ। ଆଉ ଦେଖ ଫ୍ରେଣ୍ଡସ୍, ଆଜ୍ଞା ଦୁକାନ ଗଲେ ଆଉ ପୂଜା ସାମାନ ମାନେ ସବ୍ କିଣି ଆନଲେ। ଆମର୍ ଗାଁ ନେ ଏକା ମିଲସି ନା, ଅଲଗା ଗାଁ ଯିବାର୍ ନି ପଡ଼େ। ଆଉ ଯେନ୍ ଜିନିଷ୍ ଗୁଟେ ଖଣେ ଭୁଲି ଯାଇଛୁଁ, ସେଟା ସକାଲକେ କିଣା ହେବା। ଆଜିର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲେ, ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଆପଣମାନକର୍ ଫ୍ୟାମିଲି, ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦେବେ।